ତ ଆମର୍ ସ୍ପେସିଆଲ୍ ଜିନିଷ୍ ମାନେ ସବୁ ଆସିଛେ, ଦେଖି ପାରୁଥିବ। ମୁଣ୍ଡ ଦେଖ। ଇଟା ମୁଣ୍ଡ ଦେଖି ପାରୁଥିବ ତମେ। ଇଟା ମୋର୍ ମାମୁଁ। ତ ଇହାନ୍ ଝୁରା ହଉଛେ କୁକୁରାକେ। ହଁ। ହଁ, ବେସ୍ ଦେଖ। 500। ଭଲ। ତ ହ୍ୟାଲୋ ଗାଇସ୍, ଫେର୍ ଥରେ ଆମେ ନୂଆ ବ୍ଲଗ୍‌ରେ ସ୍ୱାଗତ। ତ ଚଲ ଆଜକା କୁକୁରା ଝୋଲ୍ କର୍ମା। କୁକୁରା ଝୋଲ୍। ତ ଇହାନ୍ ହେବା କୁକୁରା ଝୋଲ୍, ଦେଖୁଥିବ। ଇଟା ସବୁ ମୋର୍ ମାମୁଁ, ଇଟା ସବୁ ସେଟିଂରେ ଚାଲିଛେ। ନା ହୋ ମାମୁଁ? ଇଟା ହେଲା ଆମର୍ କୁକୁରା। ଇଟା ହେଲା ଅଜିତ ଭାଇ, ଯେନ୍ଟା କି ଦେଖୁଥିବ। ମୁଣ୍ଡ ଦେଖ। ଇଟା ମୁଣ୍ଡ ଦେଖି ପାରୁଥିବ ତମେ। ଇଟା ମୋର୍ ମାମୁଁ। ତ ଇହାନ୍ ଝୁରା ହଉଛେ କୁକୁରାକେ। ହଁ। ହଁ, ବେସ୍ ଦେଖ। କେନ୍ତା ମୁଣ୍ଡକୁ ଝୁଲା ହଉଛି ଆର୍ ଝୁଲା ହଉଛି, କାଣା ବଲସନ୍ କି ବୋ ଇଟା? ତତଲା ପାନି ନାଇଁ ହେରା କରନ କି ମାମୁଁ? ଇଟା ଟିକେ ଦେଖା ଦବ। ଇଟା ଆମର୍ ଆର୍ ଗୁଟେ ଆସିଗଲା। ତ ଇଟା ବଏଲର୍ କୁକୁରା, ଆର୍ ଇଟା ଦେଶୀ କୁକୁରା, ହେଲା କି ନି? ଏ ଦେଶୀ କୁକୁରା, ଏଟା ବଏଲର୍ କୁକୁରା। ଏ ଝୋଲ୍। କାଁ ବୋଲଛେ? କେନ୍ତା ପୁତକା ହଉଛେ ଦେଖ। ପୁରା ଫମ୍ ସିଆଡ଼େ ଦେଖି ପାରୁଥିବ, ସେ କୁକୁରା ଏନ୍ତା ହେଇଗଲାନ ତାର୍ ହାଲତ। କାଣା କହି ନି ଜାନବାର୍। ଚକୁ ଆନିଛନ୍, ଦେଖୁଥିବ ତମେ ଗାଇସ୍, ଲାଗବାର୍ ନି ବି। ତ ତୁଲିନି ବୋ ଶାଗ୍। ସେଟା କାଣା ରଖିଛ? ଏଟା ପୁରା କହି। ପୁରା ଛୁଡ଼ବେ ଦେନ, ପୁରା ଖୁତେ ହଉ ରେ ବେ। ଖୁତି ଖୁତି ହେଦିନ ଖୁତେ ଦେ। ଖୁତେ ନି ଜାନଲ, ଅଙ୍ଗରା କେ ସବୁ। ନା ବୋ ପିଲା। ସିଙ୍ଗରଟେ ବସେଇଦେମା ଯେ ମୋର୍ ମାମୁର୍ ଗୀତ୍‌ଟେ ଯେ ପାଗଲ୍ ହେଇଯିବେ। ତ ଇଟା ହେଲା ବଏଲର୍, ସେଟା ହେଲା ଦେଶୀ। ସେ ଦେଶୀ କୁକୁରା କେନ୍ତା ଭଲ୍ ଦିଶୁଥିଲା ହେତେବେଲେ, ଇହାନକା ମାଂସ ହେଇଗଲା ସବୁ। ଆର୍ ଫ୍ରେଶ୍ ଦିଶବାରେ। ତ ଦେଶୀଟା ଇଟା ଦେଖ କେନ୍ତା ଦିଶୁଛେ, ହେଲା କି ନି କହ? ଆର୍ ମାଂସ ଇଟା ଦେଖ, ମାନେ ବଏଲର୍ ପୁରା ରେକର୍ଡ ଦିଶୁଛେ, ଦେଖୁଛ କି ନି? ମସ୍ତ ଦିଶୁଛେ ଦେଖ। ହଁ, ସିଆଡ଼େ ଯାଉଛୁଁ ଆମେ। ତ ମୋର୍ କାକା ଡାକୁଛନ୍ ଇଆଡ଼େ। ଏ ନୁନ୍ ମିର୍ଚା ସବୁ ଇଥିନ୍ ଝପାମା, ଝପା। ମିର୍ଚା ତ କମ୍ ହେବା ରେ। ଏନ୍ତା ଏନ୍ତା କର୍ମା ବୋଲେ। 500। ତ ଦେଖ କେନ୍ତା ପାର୍ଟି ହଉଛେ ଆଜକା, ଧୁମ୍ ପାର୍ଟି ହେବା, ମସ୍ତ ଲାଗୁଛେ। ନା ହୋ ମାମୁଁ? ହଁ। ଇଟା ଦେଖୁନ୍। ଇଟା ଦେଖୁନ୍, ବେସ୍। ଇଟା ହେଲା ମଟନ୍। ମଟନ୍। ଇଟା ହେଲା ଦେଶୀ। ବେସ୍, ଦେଖି ପାରୁଥିବ। ଆଉ ଇଟା ବସିଛନ୍ ଦି ଜଣ। ଇଟା ସ୍ପ୍ରାଇଟ୍। ସ୍ପ୍ରାଇଟ୍ ଆସୁଛେ, ଇସ୍ ଦେଖୁଛ। ଆଉ ଶହେ ପଡ଼ିଛନ୍ ବସି। ଇଟା ସାର୍ ହେଲେ ଭାଇରାଲ୍ ହେମି ଆକ୍ଚୁଆଲି ରେ। ଖାବାର୍ ଲାଗି ଅଛନ୍ ରେଡି। ବେସ୍। ମୋର୍ ମାମୁଁ କେନ୍ତା ମସ୍ତ କହୁଛନ୍ ଦେଖ। ଘର୍ ପୁଡ଼ିଗଲାନ। ଦେଖଲି ଭେତା ଖାଲି, କାଁ ଦିଶବା ଦେଖ ବହୁତ ଆସେ। ୱାହ। ଝୁମେ ଦେଶୀ ବଜାର ତାଲେ ରେ। ପୁରା ରକ୍ତି ଭଜା ମାନେ ଦିଶୁଛେ ଆମର୍ ଯେନ୍ଟା ମାଂସ। ତ ମାର୍ ଧର୍ ଲାଗିଛନ୍ ଇଟା। ଶୁଭମ ଇହାନେ ମାଂସ ଧରବା ବୋଲବୁ। ଶୁଭମ ଇହାନେ ମାଂସ ଧରବା ପରେ। ଧର୍। ପଥର ଚେଞ୍ଜ କରବା, ପଥର ଉପରେ। ପଥର ଉପରୁ ଚେଞ୍ଜ କରା ହଉଛେ, ତ ଇନ ଉପରେ ଉପରେ ହେବା ନ, ଯାହା ହେବା। ଆର୍ ପଡ଼ିଗଲା, ପଡ଼ିଯିବା ଡେଉରିଆ ଗୁଟେ ଦେଖୁଥିବ। ମାଂସ ଇଆଡ଼େ କେରା। ମୋର୍ ମାମୁଁ କେରାବା ଗାଇସ୍। ମୋର୍ ମାମୁଁ ବଢ଼ିଆ କେରେ ଜାନିଛେ। ଏ, ଇଆଡ଼େ କର, ତାପରେ ଭାଜୁଛନ୍। ଭଲ କରି ରହ। ଗୁଟେ ଫୁଟ ପଡଲା ହେଲେ ମହାନ ମୁସ୍କିଲ କରି ମାନା ଖେଳୁକେ। ଇଟ୍ କେ ପହଲା ବ୍ୟାଗ ଚଲତି ପହଲା। ହଁ, ଇ ତୋର କାଟ। ଜାଗା ହେଇଗଲା। ବୁଝଛୁ ତ, ଗୁଟେ ପଡଲା ଖେଳୁକେ ମହାନ ମୁସ୍କିଲ ହେଇଯିବା। ହାଡ଼ ପୁରା ସିଝିଗଲେ। ବେସ୍, ପାଏନ୍ ଟିକେ ଟିକେ ଦିଆ ହଉଛେ ଇଟା। ହାଡ଼ ପୁରା ସିଝିଯିବା। ଆର୍ ଟିକେ ପାଏନ୍ ଦେମା। ଭୋଗଟା ସକ୍ସେସ୍ ଟା ଲାଗଲା। ସବକେ ଭୋଗ ଲାଗଲାନ ବୋ। କେତେ ବାଜଲାନ ଗାଇସ୍? ପୁରା 8:30 ହେଲାନ, ଆମ୍କେ କିଛି ନି ଖାଇବାର୍ ତେ। ରନ୍ଧା ବଢ଼ା ଚାଲିଛେ ତେଲ୍। ଖସରା ହଉଛେ ସବୁ। ନାଇଟ୍ ପିକନିକ୍ ହଉଛେ ଆଜକା। ସଭେ ଦନା ଦନି ସଙ୍ଗରିଥ ଯାହା ତା ଶେଷେ। କାଣା ବୋ, ଖେଇ ନି ପାରବା କେଁ? ଖେଲାମି ଏ। ଖେଇ ଖୁଆଲାମି ଏ ବୋଲଛେଁ। ତ ଇଟା ପାରେ ପହର ପଡ଼ିଛେ, ଆର୍ ପାରେ ଫିରକେ ପଡ଼ବା। ଇ କିଛି କୁହାର୍ ନି କରେ, ଲେକିନ୍ ଖାଇବାର୍ ଦିନ ପହେଲା ଏ, ନାଇଁ ନି ବୋ? ଥରେ ଚିହ୍ନି ତ ଯା, ଚିହ୍ନି ପକ। ବେଶ, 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 ତ ଇଟା ପିଆ ପୁଇ ଚାଲିଛେ। ସ୍ପ୍ରାଇଟ୍ ବୋଲ ତ। ତ ଆଉ ଗୁଟେ ପହର ଇଟା ପଡୁଛେ ଏନକା। ହଁ, ଧୁଇଲା ଯେ କେଁ, ବସା ତ ତୋରଟା ଯେ ଯା, ଯା। ସୋ ହ୍ୟାଲୋ ଗାଇସ୍, ଦେଖ ଆମେ ଟ୍ରାକ୍ଟରରେ ଆଜକା ପିକନିକ୍ ଆସିଛୁଁ। ଇଟା ଆମର୍ ଟ୍ରାକ୍ଟର, ଇଥିନ୍ ଆସିଛୁଁ ଆମେ ସଭେ ଇଟା। ଦେଖୁଥିବ, ସଭେ ଟଲି ଥିନ୍ ଇଆଡ଼େ ସିଆଡ଼େ ସବୁଲା ଲଦି ହେଇଦେଇଛୁଁ ଆର୍ ପଲେଇ ଆସିଛୁଁ। ଦେଖ ଟଲି, ମ୍ୟାଟ୍ ଅଛେ ବୋଲେ ଏଇନ ବସସୁଁ ବୋଲେ ତ, ଯେ ଇଟା ବେଲଚା ବୁଲଚି ଟିକେ ଅଛେ, ମ୍ୟାଟ୍ ବୁତା ଦୁଜା ବାକର୍ ନି ଥି ହେତେ ବୋଲେ ଇହାନ ଇଟା ଅଛେ, ରଖିଦେଇଛୁଁ, ନାଇଁ ରଖିଦେଇ ବୋଲେ ତ। ତ ଦେଖ ଇଆଡ଼େ ପିକନିକ୍ ବାଲିଆ ସଭେ, ରାତିର୍ ପିକନିକ୍ ଇଟା, ରାତି ନାଇଟ୍ ପିକନିକ୍। ଦେଶୀ କୁକୁରା କାଞ୍ଜି ମାମୁଁ? ଦେଶୀ କୁକୁରା କାଞ୍ଜି ଇଟା? ଧରେ, ଧରେ। ସେକେନ୍ଦ୍ରା। ଜୁଏ ଜଲବାର୍ ନି, ନଲା ନୁଲି ଥିଲା ଘରେ ଫୁକତୁଁ, ଇନ ତ ନଲା କି ନି ପାଏବ। ତ ଇଟା ଆର୍ ଗୁଟେ ପହର ପଡୁଛେ, ସେଟା ତ ଗୁଟେ ସରିଗଲାନ। ଇଟା ଇହାନକା ମୋର୍ କକା ରାନ୍ଧୁଛେ, ସେ ମୋର୍ ମାମୁଁ ରାନ୍ଧି ନି ଜାନଲା ଟିକେ। ଭଲସେ ରାନ୍ଧବୁ ତ ବୋ? ଆବୁ, ରାନ୍ଧି ନି। କାଁ ହେଲା? ଭଲସେ ରାନ୍ଧବୁ ତ? ଭଲ୍ କରି କାଣା ରାନ୍ଧମି ଆରୁ। ଆରେ ବୋ, ଏନ୍ତା ବୋଲସନ୍ ତମେ। ଦର୍ଶକ ବନ୍ଧୁମାନେ ଇଟା। ଅଜିତ୍, ଇଟା ଲରମାରୁ ଗୁଟେ ଆନିଛୁଁ। ବହୁତ ଦୁରିଆରୁ। ନାସା ହଉଛେ ତ? ମିର୍ଚା ନା ପାଖେ। କେନ୍ ଅଛି ମିର୍ଚା? ଇଟା ଯେ ମିର୍ଚା ଯାହାକି ଏଇଠି ଅଛି ରେ। ଏବେ ଆମେ ଥାଲି ଥୁଲା ଦୁହା ହଉଛେ ଇଟା। ଭେଇ ଭଲକେ ଦୁହ। ପୁରା ମସଲା ହେବା ଦେଖ, ଇଟା ମାଂସ ଢପା ହେବା ଇହାନକା। ଡ୍ୟୁଟି ଇଟା ଭୋଜି କରା ହଉଛେ, ନାଇଟ୍ ଭୋଜି ଇଟା। ନାଇଟ୍ ଭୋଜି? ତୁଇ କାଣା ଜାନିବୁ, ପାଠ୍ ପଢ଼ିତେ ଜାନିଥିତୁ। ତ ଇ ମୁରୁଖଟା ପୁରା କଞ୍ଚା ମୁରୁଖ, ଯେନ୍ଟା କି ସର୍ଚ୍ଚ ମାରବ ଗୁଗୁଲ୍ ରେ ବୋଲେ ପହେଲା ଆଏବା ଜାନ୍ନା। ସୋ ଗାଇସ୍, ଆମର୍ ଇଟା ନାଇଟ୍ କାଣା ବୋଲସନ୍ କିରେ? ନାଇଟ୍ ଭୋଜି ଇଟା। ତ ନାଇଟ୍ ଭୋଜି ବହୁତ ପାଗଲ ହେଇଯାଇଛନ୍ ସଭେ। ଦେଖ ଇଟା କାଣା ହଉଛେ ରେ? ହାଁ? ନାଇଟ୍ ଭିଡ଼ିଓ ମାନେ ସବୁ କାରବାର। ଇଟା ଭୋଜି କରି ଆସିଛୁଁ, ନାଇଟ୍ ଭୋଜି। ତ ରାତି ପାଗେ ଭୋଜି ହଉଛେ ଇଟା, ମସ୍ତ ଲାଗୁଛେ ଇଟା ବିୟର ଆମର୍। ଏବେ ପିଇସୁଁ ଆମେ। ତମକେ ଭଲ୍ ଲାଗୁଛେ କେନ୍ତା କମେଣ୍ଟ କର ହେଲା ଇନି। ତ ମାଂସ ଖାଇଛୁଁ ଇଟା, ହାତେ ଛିଙ୍ଗା ଛିଙ୍ଗି ଚାଲିଛେ। ସୋ ଗାଇସ୍, ଦେଖ, ଇଟା ଖାଇ ପିଇ ସାରନୁ ସଭେ। ଇଟା ମୋର୍ ଦାସେ ବହୁତ ଖାଇଛେ। ନିଶା ବେଶୀ ନି ହେବା ଲାଗିଛେ। ପୁରା ଭଲ୍ ଲାଗିଛେ ମୋର୍ ଦାସେ କେ। ନା ହୋ ଦାସେ, ଭଲ୍ ଲାଗଲା ତ? ବିୟର ଆନିଥିନୁ ଦୁଇଟା। ଏଁ? ଇହାନ ଚଲାମି କେଁ? ତ ଇହାନ କବାର୍ ହେବା ଫେରିକେ, ତ ଖାଇ ପିଇ ସାରନୁ ନ, କବାର୍ ଧୁରକୁର କବାର୍ ହେବା। ତ ନାଇଟ୍ ପାର୍ଟି, ଇଟା ଆମର୍ ଚୁଇଲ୍। ହାନି ଧୋ ଟିକେ, ହାନି ଧୋ। ଏ, ଥେ ଦେ, ଏଇ। ଇଟା ସବୁ ନାଇଟ୍ ଭୋଜି ଥିଲା ଆମର୍ ଏଛକା। ତ ଧୁମ୍ ଖାଇନୁ, ଭଲ୍ ଲାଗଲା, ମସ୍ତ ଲାଗଲା। ତ ଆମର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦିଅ, ହେଥିର୍ ଲାଗି ହେଲା କିନି। ତ ରାତିର୍ ବେଲିଆ ବି ତମର୍ ଲାଗି ଭିଡ଼ିଓ ବନେଇ ଆସୁଛୁ। ଆମର୍ ଟ୍ରାକ୍ଟର ଇଟା। ପଲଉଛନ୍ ନ ଦେଖ ଇଟା, ସଭେ ଯାଉଛନ୍, ଆମେ ଅଟକିମୁ ତା ଛନି ଆର୍ ଯିମୁ। ତ ଶୁଭମ, ଟାଟା। ହାଏ, ହାଏ। ହାଏ। ତ ଦାସେ, ଇନ ସୁଇଛୁ କାଇଁ ହୋ ଦାସେ? ଦିଶୁଛେ ତ? ଗାଇସ୍, ଦେଖୁଥିବ ଇଟା, ଇହାନକା ଶୁଆଶୁଇ ଚାଲିଛେ ଇନ। ଜୁଗିଛୁନ, ଶୁଇଛୁନ, ଶୁଇଛୁନ, ପୁରା ପିକନିକ୍ କରି ଆସିଛୁଁ, ଶୁଇଛୁ। ମୁଇଁ ବି ଦେଖ, ଏଇ ଦେଖୁଛେଁ, ଦେଖୁଛେଁ ସବକେ, ତ ଆମକେ 12 ବାଜିଗଲାନ ଇନ।